ଆଜିକା ବେଙ୍ଗଲୋର ବର୍ଷା ହଉଛେ ଦେଖ। 7-8 ମାସ ପରେ ବର୍ଷା ହଉଛେ। ବେଙ୍ଗଲୋରରେ ଏନ୍ତା ତାମାନେ ହେଇଯାଇଥିଲା ନା ଯେ ଆମକେ ମାନେ ପାତାଲ ବୋର୍ ମାନକର ବି ପାଏନ୍ ମାନେ ସବୁ ଶୁଖି ଯାଇଥିଲା ନ। ଆମେ ପାଏନ୍ ଘିନି କରି ଚଲବାର୍ ପଡୁଥିଲା, ସୁନାର ଘିନୁ ଆର୍ ଚଲୁଥିଲୁ, ବହୁତ ଅସୁବିଧାରେ ଚଲୁଥିଲୁ। ଆଜି ବର୍ଷା ଟିକେ ହେଲା ବି ଭଲ ଲାଗଲା। ଏତେ ବର୍ଷାରେ ତ ପାଏନ୍ ତ ନି ପଚି ଯେ, ଫିର୍ ବି ଯେନ୍ ଖରା କରୁଥିଲା ଯେ ତାମାନେ ସୁକୁନ ଟିକେ ମିଲବା ଇ ବର୍ଷାର ଲାଗି। ये पहला बारिश हो रहा तो नहाना तो बनता है। ବହୁତ ବର୍ଷା ହଉଛେ ଆର୍ ବର୍ଷା ଭଲ ଲାଗୁଛେ। ଦେଖୁଥିବ, ପୁରା କରି ଥଣ୍ଡା ଲାଗୁଛେ। No, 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 no. हे प्रभु, हे प्रभु, हे हरि राम कृष्ण जगन्नाथ प्रेमानंद, ये क्या हुआ? गला में पानी आ गया। No, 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 no. ଭଲ୍ ଲାଗଲା ବର୍ଷାରେ ଟିକେ ଭିଜିବାର୍କେ। ବହୁତ ଗହତ ହେଇଥିଲା। ଆର୍ ବେଶୀ ପହେଲା ବର୍ଷାରେ ଭିଜିଲେ ବି ଭଲ୍ ନିସେ, ଦିହି ପାଏନ୍ ନସି ଯିବା। ଆଜିର ଲାଗି ବହୁତ ଏ। ଆର୍ ଏନ୍ତା।